ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆସୁନ୍ ଦେଖମା ଏଜ୍, ଅଲୁଆ ଚଉଲ୍ ବଟା ଦେଇକିରି ମାଖନ୍ ଭଜା କେନ୍ତା କରି ବନାସନ୍ ଯେ ଆପଣମାନକୁ ବତାମି। ଇଟା ମୁଇଁ ଅଧା ଘଣ୍ଟା ଆଗରୁ ଅଲୁଆ ଚଉଲ୍କେ ବତରେଇ ଦେଇଥିଲି ଆଉ ବାଟି ଦେଇଛେଁ। ଆଉ ଇନୁ କିନି ମସଲା, ଜିରା ଆଉ ଲେସୁନ୍ର ପେଷ୍ଟ ଦେଇ ଦେଇଛେଁ। ଆଉ ଇନ ହଲ୍ଦି, ନୁନ୍ ଆଉ ମିର୍ଚା ପାଉଡର ଟିକେ ଦେଇ ଦେଇଛେଁ। ଆଉ ମୁଇଁ ତାୱାରେ ଏଇଟା ତେଲ୍ ଦେଇ ଦେଇଥିଲି। ଏନ୍ତା ଟିକେ ମାଖନ୍ ଫୁଲ୍କେ ବୁଡ଼େଇ ଦେବେ ଆଉ ତାୱାରେ ଦେଇଦେବେ। ଆଉ ଏନ୍ତା ଆପଣମାନେ ବି ବନାବେ, ଟିକେ ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଅଲୁଆ ଚଉଲ୍ ବଟାକେ ବେଶୀ ପତଲା ନାଇଁ କରବେ, ଟିକେ ବହଲ୍ ଥିବା, ନା ହେଲେ ବିଲକୁଲ ଭଲ୍ ନାଇଁ ହୁଏ। ଟିକେ ବହଲିଆ ରଖଲେ ଠିକ୍ ହିଁ ହେସି। ଆଉ ଏନ୍ତା ବନାଲେ କିନି ଭଲ୍ ବି ଦିଶସି, ଆଉ ଖାଇବାର୍କେ ବି ଭଲ୍ ଲାଗ୍ସି, ଆଉ ଗରମ ଗରମ ଖାଇଲେ ବି ଭଲ୍ ଲାଗ୍ସି, ଆଉ କମ୍ ତେଲ୍ରେ ବି ହେସି। ଆପଣମାନେ ଥରେ ଘରେ ଟ୍ରାଏ କରବେ, ଦେଖବେ କେତେ ଟେଷ୍ଟି ଲାଗ୍ସି ଯେ। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନ୍ୟୁ ଅଛନ୍, ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆର୍ ଦେଖୁନ୍, ଇଥିର୍ ଭିତରେ ହେଇଗଲାନ ମାଖନ୍ ଫୁଲ୍। ମୁଇଁ ଇହାଚିନ୍ ମାଖନ୍ ଫୁଲ୍କେ ଓଲଟେଇ ନଉଛେଁ। କେତେ ଲାଲ୍ ହେଇଛେ ଆଉ କେତେ କ୍ରିସ୍ପି ହେଇଛେ ଦେଖୁନ୍, ମସ୍ତ ଲାଗ୍ସି। ଆଉ ଦେଖୁନ୍, ଇନୁ କିନି ମୁଇଁ ଅଧା ଚାମଚ ଇହାଚିନି ତେଲ୍ ଦେଇଦେମି, ଯେନ୍ତା କି ଆର ଯେନ୍ ଓଲଟେଇଛେଁ, ଆର ସାଇଡ୍ ଟିକେ ସିଝି ଯିବା। ଦେଖୁନ୍, ଆଉ ଦେଖୁନ୍, ଇଟା ମୁଇଁ ତେଲ୍ ଦେଇ ଦଉଛେଁ। ଆଉ ଆପଣମାନେ କିନି ମାଖନ୍ ଫୁଲ୍କେ ଯେତ୍କି ଆନିଥିବେ, ଦେଖିକିରି ହେଇ ହିସାବେ ଅଲୁଆ ଚଉଲ୍ ବତରାବେ। ଆଉ ଇଟା କିନି ମୁଇଁ 15ଟା ମାଖନ୍ ଫୁଲ୍କେ ବନେଇଥିଲି। ଆଉ ଦେଖୁନ୍, ରେଡି ହେଇଗଲାନ ମାଖନ୍ ଫୁଲ୍। ଏଛେନ୍ ମୁଇଁ ଉତରେଇ ଦଉଛେଁ ମାଖନ୍ ଫୁଲ୍କେ। ତାର୍ ପରେ ଯେନ୍ ବାକିଟା ଅଛେ, ଫିର୍ ମୁଇଁ ଇନୁ ଫେର୍ ଟିକେ ତେଲ୍ ଦେଇକିନା ଆଉ ଚାପେ ବନେଇ ନେମି। ଆଉ ଏନ୍ତା କରି କରବେ, ଦେଖବେ, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଆର୍ ଫାଇନାଲି ସବୁ ମାଖନ୍ ଫୁଲ୍ ହେଇଗଲା। ଦେଖୁନ୍, କେନ୍ତା ଲୁକ୍ ଦିଶୁଛେ ତାର୍ ଯେ। ଆଉ ଗରମ ଗରମ ଖାଇଲେ ବି କ୍ରିସ୍ପି ଲାଗ୍ସି। ଆପଣମାନେ ଥରେ ଏନ୍ତା ବନେଇ ଦେବେ। ଜୟ ମା ସମଲେଇ।